ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଆଜି ହେଇଗଲାନ ଶନିବାର, ଏବେ ମାମୁନ୍ ସ୍କୁଲ ଲାଗି ରେଡ଼ି ହେଇଗଲାନ। ମୁଇଁ ଗାଧି ପାଧି କରି ପୂଜା ପୂଜି ସାରି ସାରିଲିନ। ଆଜି ଯେହେତୁ ପଞ୍ଚକ ଚାଲିଛି, ଜଲ୍ଦି ଟିକେ ନି ଗାଧଲେ ଭଲ୍ ନାଇଁ ଲାଗ୍ବାର୍। ବୋଇଲେ ମାମୁନ୍, ଆ ବେଟା ଉଠ ତ, ଇନେ ଆମେ ବସ୍କେ ଅଟକିଛୁ, ମା ଝି। ତ ଡ୍ରେସ୍ ଖରାପ ହେଇଗଲାନ, କେନ୍ତା ବସିଛୁ ଯେ। कहाँ जा रही है फिर? ମାମୁନ୍ ଗଲା, ଖରା ବି ବଢ଼ିଆ ହଉଛେ, କପଡ଼ା କାଚି ଶୁଖାମି ଯାଉଛେ। ପୂଜା ପୂଜି ତ ସରିଗଲାନ। ଆଉ ଆମର ଟ୍ରାକ୍ଟର ତଲେ ଦେଖୁନ୍, ଗାଡ଼ି କୁକୁର ଛୁଆମାନେ କେତେଟେ ଦେଇଛି। ଆଜିର ରନ୍ଧାବଢ଼ା ଦେଖୁନ୍, ରନ୍ଧାବଢ଼ା ସାରିକରି ନିକେ ଏଇଟା ଯିମୁ ତିନି ମା ଝି ମାର୍କେଟ ଟିକେ ଯିମୁ, ଡକ୍ଟର ନିକେ ଟିକେ ଯିବାର ଅଛେ। ବେଲେ ଏଇଟା ଦେଖୁନ୍ ଡାଏଲ୍ ହେଇଛେ, ଆଉ ହେଟା ଓଉ ଖଟା ବନେଇଛେଁ। ଆଉ ଓଉ ଖଟା ଅରୁଆ ଭାତ ସାଙ୍ଗେ ବହୁତ ବଢ଼ିଆ ଲାଗ୍ସି। ଯେହେତୁ ନିକେ ମୋର୍ ଶାଶୁ ମା ନିକେ ସେ ଏଇଟା ପଞ୍ଚୁକ ପାଲନ କରୁଛନ୍, ବେଲେ ପିଆଜ ରସୁନ୍ ନି ଖାଏବାର୍ ବୋଲୁନ୍ ତ, ଆଉ ଏଇଟା ସେଥିର୍ ଲାଗି ଆମେ ସବୁ ସାଧା କରୁଛୁଁ। ଆଉ ଖାଲି ଭାତଟା ତାକର୍ ଲାଗି ଅରୁଆ ଭାତ ଟିକେ କରିଦଉଛୁଁ, ବାକିଟା ଆମେ ମାନେ ଉଷୁନା ଭାତ ଖାଉଛୁଁ। ବେଲେ ହେଟା ସବୁ ରନ୍ଧା ବଢ଼ା ସରିଲା। ତାପରେ ଏଇଟା ମାମୁନ୍ ସ୍କୁଲରୁ ବି ପଲେଇ ଆସ୍ଲା। ତାପରେ ଇହାଦେ ଯାଉଛୁଁ ଏଇଟା, ତାକେ ଏଇଟା ଗୁଧେଇ ଗୁଧା ଦେଲି ଆଉ ଡକ୍ଟର ନିକେ ଯାଉଛୁଁ, ଡେଣ୍ଟିଷ୍ଟ ପାଖକେ ଟିକେ ଯାଉଛୁଁ, ଇଶାର ଦାନ୍ତ ଟିକେ ଦେଖାବାର ଅଛେ। ଆଉ ସେଥିର୍ ଲାଗି। ଆଉ ମସ୍ତ ଖରା ହଉଛେ, ଯେନ୍ ବର୍ଷା, ବର୍ଷା ଖରା, ବର୍ଷା ଖରା ହେଇକରି ନିକେ ଇ ବର୍ଷ କେବେ ପୁରା କାର୍ତ୍ତିକ ମାସ ପଲେଇ ଗଲା ପଛକର୍ ନିକେ ଶୀତ୍ ଏକା ନି ହେଲା। ଇଥର ନିକେ ଯେନ୍ ମାନେ କାର୍ତ୍ତିକ ଗାଧୁଥିବେ ସେମାନଙ୍କୁ କିଛି ବି ନି ଲାଗୁଥିବା, ନି ହେଲେ ଯେନ୍ କାର୍ତ୍ତିକ ଗଧୁଆ ଯେନ୍ ଥଣ୍ଡା, ବାପରେ, ଯେ ଗାଧିଛେ ସେ ଜାନିଛେ। ବାକି ଇଥର କିଛି ବି ନି ଲାଗ୍ବାର୍ ଗାଧବାର୍ଟା। ଆଉ ଏଇଟା ତ ଆମେ ଖାଲି 5 ଦିନ ଏଇଟା ଖାଲି ଗାଧୁଛୁଁ, ଆଉ ମାସ ଯାକର୍ କେନେ ଆଉ କରିପାରୁଛୁଁ। ତାପରେ ଏଇଟା ଦେଖୁନ୍, ଏଇଟା ଆମେ ପଲେଇ ଆସ୍ଲୁନ। ଆଉ ମୁଇଁ ଏଇଟା ସର୍ଟ ଭିଡ଼ିଓ ଲାଗି ସିଆଡ଼େ ଭିଡ଼ିଓ ବନେଇଥିଲି। ଆଉ ନିକେ ବେଲେ ପାସରି ହେଇଯାଏସି, ଇଆଡ଼ୁ ଘାଏ ଭିଡ଼ିଓ ବନ, ସିଆଡ଼ୁ ଘାଏ ଭିଡ଼ିଓ ବନ, ବେଲେ ଏନ୍ତା ଏକା ଭିଡ଼ିଓ ମାନେ ଆପଣମାନେ ଟିକେ ଆଡ଼ଜଷ୍ଟ କରିଦେବେ, ଦେଖିଦେବେ ଟିକେ। ଏଇଟା ଆମେ ନିକେ ମାର୍କେଟରୁ ଆସ୍ଲୁନ, ବେଲେ ଡକ୍ଟର ନିକେ ଇଆଡ଼େ ଯାଇଥିଲୁ। ବେଲେ ଡେଣ୍ଟିଷ୍ଟ ନିକେ ଯାଇଥିଲୁ ଯେ ନିକେ, ହେଟା ଦୁଇ ଛୁଆ ଧକ୍କେ ଧରିକି ଯାଇଥିଲି। କାରଣ ମାମୁନ୍ ଆଜି ଶନିବାର କିନି ଜଲ୍ଦି ପଲେଇ ଆସ୍ଲା, ହେଥିର୍ ଲାଗି ଇଟା ଫେର୍ ସାମାନ ପତର୍, ତେଲ୍ ତୁଲା ନି ଥାଇ, ହଲ୍ଦି, ସୁର୍ସୁ, ଇଟା ମାନେ ଯେନ୍ ଜିନିଷ୍ ମାନେ ନି ଥାଇ, ଫେର୍ ସେଟା ଘିନି ଘୁନା କରି ସବୁ ଇଟା ଆନ୍ଲି। ଆଉ ଇଟା ପାସ୍ତା, ପାସ୍ତା, ପାସ୍ତା ବୋଲିକରି ଅଥା ହେଇଥିଲା ମାମୁନ୍, ବେଲେ ସ୍କୁଲକେ ଟିଫିନ୍ ନେବାର୍ ଲାଗି। ବେଲେ ସେଥିର୍ ଲାଗି ଇଟା ଆନ୍ଲି, ଇଟା ଫୁଲ୍ ଆନ୍ଲି। ଆଉ ଏଥିରେ ଶାଢ଼ୀ ଗୁଟେ ମୋର୍ ମାର୍ ଲାଗି ଆନି ଦେଇଛେଁ। ଗୁରୁବାର ଆସୁଛେ କିନି, ସେ ଧଲା ଲାଲ୍ ଶାଢ଼ୀ ହେନ୍ତାଟା। ଆଉ ଇହାଦେ ଆସ୍ଲୁ, ଇହାଦେ ଏଇଟା 1:30 ବାଜିଗଲାନ। ତାପରେ ହେନୁ ଆସ୍ଲୁ, ତାପରେ ଏଇଟା ଖାନା ପିନା ଟାଇମ୍ ଦେଖୁନ୍, ଏଇଟା ଖାନା ପିନା ସବୁ ଆନ୍ଲିନ, ଏ ତାଙ୍କର୍ ଲାଗି ଏଇଟା ବାଢ଼ି ଦେଲିନ। ଆଉ ଯାହା ବି ରନ୍ଧା ହେଇଥିଲା ଦେଖୁନ୍, ଭଜା ଆଉ ନାନୀ ଫେର୍ ବାଇଗନ୍ ଭର୍ତ୍ତା ବନେଇଛନ୍, ଆଉ ହେଟା ଦାଏଲ୍ ଖଟା, ଓଉ ଖଟା ଆଜି ବନା ହେଇଛେ। ତ ଏ ତାଙ୍କର୍ ଲାଗି ଏଇଟା ବାଢ଼ଲିନ ଖାନା ପିନା। ଆଉ ଏତେ ଟେଷ୍ଟି ଲାଗଲା ଓଉ ଖଟା ଆଜି ଯେ କାଣା କହେମି, ଆଉ ଅରୁଆ ଭାତ ଖାଇଥିଲେ ନିକେ ଆର୍ ଭଲ୍ ଲାଗିଥିତା ପୁରା। ଆଜି ଯେନ୍ ମାର୍କେଟ ଯାଇଥିଲି ଆଉ ଇ ଶାଢ଼ୀ ଗୁଟେ ଆନିଛେଁ ଦେଖୁନ୍, ଏଇଟା ଆମର୍ ଗୁରୁବାର ଲାଗି, ଗୁରୁବାର ଲାଗି ଏଇଟା କେନ୍ତା ଦିଶୁଛେ ଯେ ଚାଲୁନ୍ ଦେଖମା। ଆଉ ଏଇଟା ଡିଜାଇନ୍, ଏଇଟା ପ୍ରିୟଙ୍କା ଶାଢ଼ୀ, ପ୍ରିୟଙ୍କା ଶାଢ଼ୀ। ଆଉ ଏଇଟା 700 ଟଙ୍କା ନେଇଛେ, ବହୁତ ସଫ୍ଟ ଅଛେ କପଡ଼ା ପୁରା ପୁରି। ଆଉ ଏଇଟା ମୁଇଁ ମୋର୍ ମାର୍ ଲାଗି ଆନି ଦେଇଛେଁ। ଧଲା ଲାଲ୍ ଶାଢ଼ୀ ଗୁଟେ ଥିଲା, ତାର୍ଟା ମୁଇଁ ଆନି ପକେଇଥିଲି, ବେଲେ ସେଟା ଭଲ୍ ଦିଶୁଥିଲା ଯେ, ବେଲେ ନିକେ ତ ମୁଇଁ ଗୁଟେ ଘିନି ଦେମିନ ତତେ, ତୁଇ ହେଟା ଦେ ବୋଇଲି। ବେଲେ ଏଇଟା ଫେର୍ ହେଥିର୍ ଲାଗି ଏଇଟା ତାର୍ ଲାଗି ଗୁଟେ ଆନି ଦେଇଛେଁ, ପିନ୍ଧବା ଗୁରୁବାର ବେଲକେ। କେନ୍ତା ଦିଶୁଛେ ଯେ କହେବେ। ମତେ ତ ଭଲ୍ ଲାଗୁଛେ, ଆପଣମାନଙ୍କୁ କେନ୍ତା ଲାଗୁଛେ? ପ୍ରିୟଙ୍କା ଶାଢ଼ୀ, ପ୍ରିୟଙ୍କା ଶାଢ଼ୀ ଏଟା ଫାର୍ଷ୍ଟ ମୁଇଁ ଗୁଟେ ଏଟା ଆନୁଛେଁ, ଏଟା କେନ୍ତା ପଡ଼ବା ଯେ ଦେଖମା। ବାକି କପଡ଼ା ତ ବହୁତ ସଫ୍ଟ ଅଛେ, କରିସ୍ମା କଟନ୍ ଭଲିଆ ଏକା ଅଛେ। ଆଉ ଏଟା ବି ରେଟ୍ ବି ଏ, ଶସ୍ତା ବାଲା ବି ନିସି। ବାକି ଏଟା କାଣା BB ଲେଖା ହେଇଛେ ଯେ, ବ୍ଲାଉଜ୍ ପିସ୍ ଅଛେ କି ନିନ ଯେ କିଏ ଜାନେ, କହି ନି ପାରେ। ବ୍ଲାଉଜ୍ ପିସ୍ ନି ଥିଲେ ଭଲ୍ ଏ। ମୋର୍ ମା'କେ ତ ଫେର୍ ବ୍ଲାଉଜ୍ ପିସ୍ ବାଲା ପସନ୍ଦ ନି ଲାଗେ, ଆର୍ ବେଶୀ ପତଲାଟା ନିକେ ସେ ପିନ୍ଧଲେ ତାକେ ଭଲ୍ ନି ଲାଗେ। ଆଉ ଏଟା କାଣା, ଗୁରୁବାରକେ ଗୁରୁବାର ଚାର୍ ଥର ପିନ୍ଧଲ, ଫେର୍ ରଖିଦେଲ। ନାଇନ ବୋଧେ ବ୍ଲାଉଜ୍ ପିସ୍। ରାତିର ଆଜି ଆମର୍ ରନ୍ଧାବଢ଼ା ଦେଖୁନ୍, ଇଟା ପରଟା, ଆଉ ସବୁଦିନ ପରଟା କରୁଛୁଁ ନ, ଏଟା ତ ସୁଖା ରୁଟି ଖାଇ ନି ହୁଏ, ବେଲେ ନିକେ ସମକର୍ ଲାଗି ପରଟା ବନେଇ ଦଉଛୁଁ। ଆଉ ଏଟା ପରଟା ହେଲାନ ଦେଖୁନ୍, ଆଉ ଏଟା ନିକେ ଘାଣ୍ଟ ତରକାରୀ। ଆଉ ଏଟା ଇଶା, ଆୟୁଷ, ଏମାନେ ଛୁଆମାନେ ଖାନ୍ନି, ଏମାନେ କାଣା ମୋମୋସ୍ ଖାଇ ଯାଇଥିଲେ, ସେଥିର୍ଲାଗି ଏଟା କମ୍ ତରକାରୀ କରାହେଇଛେ। ଆଉ ତାର୍ ସାଙ୍ଗେ ଏଟା ନିକେ ଗାଜର ହଲବା। ଆଉ ନିକେ ସେ ବାପା ଆମର୍ ଜଲ୍ଦି ଖାଏସନ୍ କିନି, ବେଲେ ଟିକେ ଲେଟ୍ ହେଇଯିବା ବେଲେ ନିକେ ହେଥିର୍ ଲାଗି ସାଙ୍ଗେ ସାଙ୍ଗେ ପ୍ରେସର୍ କୁକର୍ ଥି ଏଟା ଘି ଥି ଭାଜି ଦେଇକରି ନିକେ ଗୁରସ୍ ଦେଇକରି ହେଟା ଡାଇରେକ୍ଟ ବସେଇ ଦେଇଥିଲି। ଆଉ ନିକେ ଏଇଟା ଫେର୍ ଘାଏ ଆଉ ଟିକେ ଗୁରସ୍ ଦେଇକରି ଟିକେ ଅଣ୍ଟି ଗଲେ ତାକର୍ ଲାଗି ଗିନେ ଉଲ୍ଚି ଦେଇକରି ନିକେ ତାପରେ ଫେର୍ ଘାଏ ଚିନି ଦେଇକରି ଆଉ ଟିକେ ସେଟା ଫୁଟାମୁ, ଇଲାଇଚି ଫିଲାଇଚି ଏଟା ସବୁ କିଛି ନି ଦେବାର୍ ତାଲି। ବେଲେ ଇଆଡ଼େ ଏଇଟା ପରଟା ହେଇଗଲାନ। ଆଉ ଏଇଟା ତ ଥିଲା ଆମର୍ ରନ୍ଧାବଢ଼ା, ଏଇଟା ଜଲ୍ଦି ଜଲ୍ଦି ଟିକେ କରିଦଉଛୁଁ। ଆଉ ପାଏନ୍ ଆଉଛେ ଯେହେତୁ ନିକେ ଘର୍ ଦୁଆର୍ ଟିକେ ଧୁଆ ଧୁଇ କର୍ମୁ। କାଲି ରବି ନାରାୟଣ ଏକାଦଶୀ ଅଛେ, ଆଉ କାଲି ଦେବ୍ ଉଠାନି ଏକାଦଶୀ ବି ଅଛେ, ଆଉ ବଡ଼୍ ଏକାଦଶୀ। ବେଲେ ନିକେ ସବୁଥିରୁ ଆମର୍ ଇ ବର୍ଷରୁ ନିକେ ସବୁଥିରୁ ବଡ଼୍ ଏକାଦଶୀ ବେଲେ କାଲି, ଆଉ ତାର୍ ସାଙ୍ଗେ ରବି ନାରାୟଣ ଏକାଦଶୀ ବି ପଡୁଛେ। ବେଲେ ଦୁଇଟା ପୁରାପୁରି ବହୁତ୍ ବଢ଼ିଆ ଦିନ୍ ଏ। ଆଉ ସେଥିର୍ ଲାଗି ସବୁ କାମ୍ ଧାମ୍ ସାରି କରି ନିକେ, ତାପରେ ହେଟା ଡାଇନିଂ ଟେବୁଲ୍ରେ ସବୁ ରଖି ରୁଖା ଦେଇକରି, ତାପରେ ଘର୍ ଘୁରା ଧୁଇ ଦେମୁ, ଯେହେତୁ ପାଏନ୍ ଆଉଛେ, ଆଉ କାମଟା ପଟିଯିବା। ବେଲେ କାଲି ତ ସବୁ ସାଧା, ଆଉ ଆମେ ଇଟା ତ ବିନା ପିଆଜ ରସୁନ୍ ଖାଉଛୁଁ, କିହେ ବି କିଛି ନି ଖାଏବାର୍, ଖାଲି ଭାତ୍ ଦୁଇଟା ଖାଲି ଅରୁଆ ନି ରାନ୍ଧବାର୍, ଯେହେତୁ ଅରୁଆ ସମକର୍ ଡେଲି ଖାଏଲେ ନିକେ ସମସ୍ତେ ହଜମ୍ କରି ନି ପାରନ୍, ସେଥିର୍ ଲାଗି ବୋଲିକରି ଉଷୁନା ରାନ୍ଧୁଛୁଁ, ମାର୍ ଲାଗି ଖାଲି ନିକେ ଅରୁଆ ରାନ୍ଧି ଦଉଛୁଁ। ତ ଏଟା ଦେଖୁନ୍, ପରଟା ଫରଟା ସବୁ ହେଇଗଲାନ। ମାମୁନ୍ ଏଟା ନିକେ ତଲୁ ଭାତ୍ ଖାଇକରି ଆସିଛେ, ଆଉ ଅଧା ଘଣ୍ଟା ବି ନି ଯାଇ ଫେର୍ ମିକ୍ସଚର୍ ମାଗ୍ଲା। ଆଉ ନିକେ ହେନ୍ତା ତାର୍ ରାତିର୍ ଶୁଇବାର୍ ତକ୍ ତାର୍ ଖାନା ଚାଲିଥିସିନ। ଆଉ ଇଆଡ଼େ ଏଇଟା ମୁଇଁ ତାଙ୍କୁ ହେଟା ବାଢ଼ି ଦେଇଛେଁ ଖାଇବାର୍ଟା। ଆଉ ହେଟା ଖାଇବେ ଇହାଦେ ହେଟା। ଆର୍ ହେଟା ପାଏନ୍ ଭରୁଥିଲେ ବୋତଲ୍ ମାନଙ୍କୁ। ଆଉ ଦେଖୁନ୍, ଗାଜର ହଲୱା ଏ, ଆଉ ଛେନା ପୋଡ଼୍, ଆଉ ପରଟା, ଆଉ ତରକାରୀ। ତ ଏଇଟା ଥିଲା ଖାନା ପିନା। ତ ସମସ୍ତଙ୍କୁ ଗୁଡ୍ ନାଇଟ୍, ବାଏ ବାଏ।